ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ। ଆଜ୍ଞା, ମୋର୍ ଘର୍ ହଉଛେ ସୁନ୍ଦରଗଡ଼ ପୌରପାଳିକା ଅଞ୍ଚଳର ୱାର୍ଡ ନମ୍ବର 5ର ସୁନାରୀପଡ଼ା ଏରିଆରେ। ଆଉ ଯେନ୍ତାକି ଆପଣକେ ମୁଇଁ ଆଘରୁ କହିଛେଁ ଯେ 2024 ସାଧାରଣ ନିର୍ବାଚନ ଘୋଷଣା ହେଇଯାଇଛେ, ଆଉ ମୁଇଁ ସ୍ୱାଧୀନ ପ୍ରାର୍ଥୀ ରୂପେ ନାମାଙ୍କନ ପତ୍ର ଦାଖଲ କରବି କହିକିରି ମୁଇଁ ଆପଣକେ ଘୋଷଣା କରିଛେଁ। ଇତିମଧ୍ୟରେ ମୁଇଁ ନାମାଙ୍କନ ପତ୍ର ଆନି ପକେଇଛେଁ, ଆଉ ସେଟା ଫିଲ୍ଅପ୍ କରିକିରି ଆଗାମୀ ଦିନେ 2 ଦିନ ଭିତରେ ନାମାଙ୍କନ ପତ୍ର ମୁଇଁ ଦାଖଲ କରବି। ନିଶ୍ଚିତ ଭାବରେ ଆପଣମାନେ ସମର୍ଥନ କରବେ କହିକିରି ମୋର୍ ଆଶା ଅଛେ। ଆଉ ଆଘରୁ ଆମେ ଯେନ୍ତା କଥା ହେଇଥିଲା ଦର୍ଶକ ବନ୍ଧୁ, ଯେ ଆପଣମାନେ ବି କହିଥିଲେ ଯେ ଯେହେତୁ ବିକଳ୍ପ ନିନ, ଆପଣମାନେ ଚିରାଚରିତ ରାଜନୈତିକ ଦଳର ପ୍ରାର୍ଥୀମାନକେ ଭୋଟ ଦେସନ୍। ଆପଣଙ୍କର ଇଚ୍ଛା ନି ହେଲେ ବି ସେଇ ପ୍ରାର୍ଥୀକେ ଆପଣମାନେ ଭୋଟ ଦେସନ୍। ସୁନ୍ଦରଗଡ଼େ ନୋଟାରେ ବି ଲୋକମାନେ ଭୋଟ ଦେଇଛନ୍ ପୂର୍ବ ନିର୍ବାଚନ ଗରାତି, କାଏଁଯେ କି ଯେହେତୁ ପ୍ରାର୍ଥୀମାନେ ଠିକ୍ ନି ଥିଲେ, ସେଥିର୍ ଲାଗି ସେମାନେ ନୋଟାରେ ଦେବାରେ ବାଧ୍ୟ ହେଲେ। କିନ୍ତୁ ଦର୍ଶକ ବନ୍ଧୁ, ଏଖେନ୍ ମୁଇଁ ଆପଣକେ ଗୁଟେ ବିକଳ୍ପ ଦେଇଛେଁ, ମୁଇଁ ନିଜକେ ଗୁଟେ ବିକଳ୍ପ ହିସାବରେ ଆପଣଙ୍କର ସାମ୍ନାଥି ରଖିଛେଁ। ଆଉ ମୁଇଁ କାଣା କାଣା କରବି, ଆଉ ମୋର୍ ଚିନ୍ତାଧାରା କେନ୍ତା, ମୁଇଁ ମୋର୍ ଭିଡ଼ିଓ ମାଧ୍ୟମରେ ଆପଣଙ୍କର ସାମ୍ନାଥି ମୁଇଁ ସବୁବେଲେ ରଖୁଛେଁ। ହୁଏତ ଆପଣକେ ସେଟା ପସନ୍ଦ ନି ଲାଗେ, ହୁଏତ ସେଟା ଆପଣକେ ପସନ୍ଦ ଲାଗୁଛେ, କିନ୍ତୁ ଆପଣ କହୁଁ ଯେ ମୁଇଁ କେତେବେଲେ ଆପଣଙ୍କର ସାମ୍ନାଥି କିଛି ମିଛ୍ କଥା ରଖିଛେଁ କାଁ? ମୋର୍ ଯାହା ମାନେ ମୋଟୋ ଆଏ, ମୋର୍ କହବାର୍ ମାନେ, ଆମେ ସବୁବେଲେ ମାନେ ସୁନ୍ଦରଗଡ଼ର ଉନ୍ନତି ଚାହେମା, ସୁନ୍ଦରଗଡ଼ିଆ ହିସାବଥି ଆମେ ସୁନ୍ଦରଗଡ଼ର ବିକାଶକେ ଅଗ୍ରାଧିକାର ଦେମା। ଆମର୍ ଇନର୍ ଯୁବକମାନକେ କେନ୍ତା ମାନେ ରୋଜଗାର ମିଲବା, ଆମର୍ ଇନର୍ ଯେନ୍ତା ବିସ୍ଥାପିତ ଲୋକ୍ ଅଛନ୍, ତାଙ୍କର୍ କେନ୍ତା ସମସ୍ୟାର ସମାଧାନ ହେବା, ଆମର୍ ଇନୁ ଯେନ୍ତା ଦାଦନ ଖଟି କାଜେ ଲୋକ୍ ବାହାରକେ ଯାଉଛନ୍, ସେଥିର୍ ଲାଗି ଆମକେ ଚିନ୍ତା କରି ପଡ଼ବା ଦର୍ଶକ ବନ୍ଧୁ। ଯେହେତୁ ପୂର୍ବ ବର୍ଷ ଗରାଥି ଯେନ୍ତା କି ବିଧାୟକ ମାନେ ଥିଲେ, ବିଧାୟିକା ଥିଲେ, ମାନେ 10-15 ବରଷ ଥି ଯେନ୍ତା ବିକାଶଟା ଥମି ଯାଇଛେ, ସେଥିର୍ ଲାଗି ମୁଇଁ ବାଧ୍ୟ ହେଲି ଆପଣଙ୍କର ସାମ୍ନାଥି ଗୁଟେ ବିକଳ୍ପ ହିସାବରେ ଆସିକେ। ଦର୍ଶକ ବନ୍ଧୁ, ଆଏଜ୍ ଆମେ ନିଶ୍ଚିତ ଭାବରେ ଅନେକ ବିଷୟରେ କଥା ହେମା, କିନ୍ତୁ ମୁଖ୍ୟତଃ ଆଏଜ୍ ଆମେ ଯେନ୍ ସୁନ୍ଦରଗଡ଼େ ମାନେ ଜାତି ଭିତ୍ତିକ ରାଜନୀତି ଚାଲିଛେ, ଧର୍ମ ଭିତ୍ତିକ ରାଜନୀତି ଚାଲିଛେ, ସେତାର ଉପରେ କଥା ଲାଗ୍ମା। ନିଶ୍ଚିତ ଭାବରେ ଆପଣ କହିପାରନ୍ ଯେ ସୁନ୍ଦରଗଡ଼େ ମୁଖ୍ୟତଃ ମାନେ କୋଇଲା ରାଜନୀତି ଚାଲୁଛେ, ମୁଖ୍ୟତଃ ମଦ ରାଜନୀତି ଚାଲୁଛେ, ମୁଖ୍ୟତଃ ମାନେ ଯେନ୍ଟାକି ଜମି ମାଫିଆମାନଙ୍କର ରାଜନୀତି ଚାଲୁଛେ। କିନ୍ତୁ ତାର୍ ସାଙ୍ଗେ ସାଙ୍ଗେ ବି ଜମି ସାଙ୍ଗେ ହଉ କି କୋଇଲା ସାଙ୍ଗେ ହଉ କି ଆପଣଙ୍କର ମଦ ସାଙ୍ଗେ ହଉ, ଜାତି ଭିତ୍ତିକ ରାଜନୀତି ବି ଚାଲୁଛେ। ସରକାର ବି ସେଟା ଠିକ୍ ଭାବରେ ଜାଣିଛନ୍ ଦର୍ଶକ ବନ୍ଧୁ, ଆଉ ଆପଣମାନେ ବି ଠିକ୍ ଭାବରେ ଜାଣିଛନ୍। ହେଥିର୍ଲାଗି ମୁଇଁ ଆପଣକେ ସବୁବେଲେ କହେସିଁ ଯେ ସୁନ୍ଦରଗଡ଼ର ବିକାଶ ଯଦି ଆମେ ଚାହୁଁଛୁଁ, ସୁନ୍ଦରଗଡ଼ର ସର୍ବାଙ୍ଗୀନ ଉନ୍ନତି ଯଦି ଆମେ ଚାହୁଁଛୁଁ, ହେଲେ ନିଶ୍ଚିତ ଭାବରେ ଆମକେ ଇ ଛୋଟ ଛୋଟ କଥା, ଜାତି, ଧର୍ମ, ବର୍ଣ୍ଣ, ଧନୀ, ଗରିବ, ଇ ସବୁକେ ଛାଡ଼ିକିରି ଖାଲି ସୁନ୍ଦରଗଡ଼ର ହିତ କଥା ଚିନ୍ତା କରି ପଡ଼ବା ଦର୍ଶକ ବନ୍ଧୁ। କିନ୍ତୁ ଦେଖୁନ୍, ବିଭିନ୍ନ ରାଜନୈତିକ ଦଲ୍ ଆମକେ ବିଭିନ୍ନ ବର୍ଗରେ ବାଣ୍ଟବାର୍ ଲାଗି ଚେଷ୍ଟା କରସନ୍ ଦର୍ଶକ ବନ୍ଧୁ। କିନ୍ତୁ ହେଥିର୍ଲାଗି ମୁଇଁ ସବୁବେଲେ କହେସିଁ ଯେ ସୁନ୍ଦରଗଡ଼େ ଆମେ ଯେହେତୁ ରହୁଛୁଁ, ଆଉ ସୁନ୍ଦରଗଡ଼ର ପାଏନ୍ ପବନ ଥି ବଢ଼ୁଛୁଁ, ଇନର୍ ମାଏଟ୍ ଆମକେ ରହେବାର୍ ଲାଗି ଜାଗା ଦେଇଛେ, ଇନର୍ ମା ମାଏଟ୍ ଆମକେ ନିଜର୍ ବନେଇଛେ, ହେଥିର୍ଲାଗି ଆମର୍ କର୍ତ୍ତବ୍ୟ ଆମେ ସୁନ୍ଦରଗଡ଼ ମା ମାଏଟ୍ର ସେବା କର୍ମା କହିକିରି। ଆଉ ଯେନ୍ ମାନେ ସୁନ୍ଦରଗଡ଼ର ମା ମାଏଟ୍ ଉପରେ ଲୋଲୁପ ଦୃଷ୍ଟି ପକଉଛନ୍, ଖଳ ଯେନ୍ ପ୍ରକୃତିର ଲୋକ୍ ଅଛନ୍, ସେମାନେ ଯେନ୍ତା ଆମର୍ ଇନର୍ ଲୋକ୍ ମାନକେ ହଉ କି ଆମର୍ ଇନର୍ ସଂସାଧନ ମାନକେ, ସୋର୍ସେସ୍ ମାନକେ, ରିସୋର୍ସେସ୍ ମାନକେ, ମାନେ ସେମାନେ ଯେନ୍ ଶୋଷଣ କରୁଛନ୍, ସେନୁ ଆମେ ଆମର୍ ମା ମାଏଟ୍କେ ମୁକ୍ତ କର୍ମା କହିକିରି। ଦର୍ଶକ ବନ୍ଧୁ, ଯେନ୍ତା ଜାତି ଭିତ୍ତିକ ରାଜନୀତି କହେଲି, ଦେଖୁନ୍, କିଛି ଦିନ ଆଗରୁ ଯେନ୍ତା କି କୋଡ୍ ଅଫ୍ କଣ୍ଡକ୍ଟ ନି ଲାଗିଥିଲା ବେଲେ ରାଜ୍ୟ ସରକାର ଯେନ୍ତା କି ବିଭିନ୍ନ ଜାତି ବର୍ଗକେ ମାନେ ଜାଗା, ତାଙ୍କର ଅଫିସ କାର୍ଯ୍ୟାଳୟ ଖୁଲିକେ ଯେ ଜାଗା ପଇସା ଦେବେ କହିକିରି ଘୋଷଣା କଲେ। ଆଉ ବିଭିନ୍ନ ଜାତିର ଲୋକମାନେ ଆପ୍ଲାଏ ବି କଲେ, ଆଉ ସେ ତାଙ୍କେ ଜାଗା ଆଉ ପଇସା ମିଲିଛେ ଅଫିସ ଘର ତିଆରି କରି କାଜେ। ଯେନ୍ତା ଅଘ୍ରିଆ ସମାଜର ମାନେ ଭୁବନେଶ୍ୱରରେ ଘର ତିଆରି କରି କାଜେ, ସାମୂହିକ ଘର ତିଆରି କରି କାଜେ ସେନେ ଅଘ୍ରିଆ ସମାଜକେ ଜାଗା ଦିଆ ହେଇଛେ, ସେନେ ଆପଣଙ୍କର ପଇସା ବି ସରକାର ଦେଇଛନ୍। ଆଉ ଯେନ୍ତା କି ଆମର୍ କିରେଇରେ ଆପଣଙ୍କର ଗୁଟେ ସମାଜକେ, ଗଣ୍ଡ ସମାଜ କି ଗଣ୍ଡ ସମାଜ, ମାନେ ତାଙ୍କେ ଦିଆଯାଇଛେ ଜାଗା 50 ଡିସମିଲ୍ ଆଉ ପଇସା ଦିଆଯାଇଛେ, ସେମାନେ ତାଙ୍କର୍ କାର୍ଯ୍ୟାଳୟ କରବେ। ହେନ୍ତା ଯେନ୍ତା ଭୂୟାଁ ସମାଜର ଜାଗା ଅଛେ, ମଣ୍ଡପ ବି ତିଆରି ହେଇଛେ ଆପଣଙ୍କର ସୁବଲିଆ ଏରିଆରେ, ଆପଣଙ୍କର ଡେଙ୍ଗିବାଡ଼ି ଏରିଆରେ। ହେନ୍ତା ବିଭିନ୍ନ ଜାତି ବର୍ଗର ଲୋକକେ ସରକାର ସହଯୋଗ କରୁଛନ୍, ନିଶ୍ଚିତ ଭାବରେ ଭଲ୍ କଥା ଏ। ଆଉ ଏଖେନ୍ ପ୍ରଚାର କରୁଛନ୍ ଯେ ଆମେ ଇଟା ଦେଲୁଁ ଆପଣକେ, ଆପଣ ଭୋଟ ଦେବେ କହିକିରି। କିନ୍ତୁ ଇଟା ଯେତେବେଲେ କହୁଛନ୍ ସରକାରୀ ଦଲ୍, ଆମକେ ନିଶ୍ଚିତ ଭାବରେ ଚିନ୍ତା କରିକେ ଯେ ପଡୁଛେ ଯେ ସରକାର ସରକାରୀ ହିସାବରେ ଦେଲେ ୟା ପାର୍ଟି ଭୋଟ ରାଜନୀତି କରିକେ ଯେ ଦେଲା ଇ ଜିନିଷଟା। ଆପଣ ଦେଖୁନ୍, ଚିନ୍ତା କରୁନ୍, ଆମେ ଯଦି ସୁନ୍ଦରଗଡ଼ର ମା ମାଏଟ୍ର କଥା ଚିନ୍ତା ନି କର୍ମା, ଇ ଯଦି ଆମକେ ଭୁବନେଶ୍ୱରରେ ଆମକେ ଜାଗା ଦେବେ ବେଲେ କାଁ ଆମର୍ ଭୋଟ ବିକିଦେମା? ଆମକେ କାଁ କିରେଇନେ ଜାଗା ଦେବେ ବେଲେ ଆମେ କାଁ ଭୋଟ ଆମର୍ ବିକିଦେମା? ଆମେ କାଁ ଆମକେ ସୁବଲିଆନେ ହଉ କି ଡେଙ୍ଗିବାଡ଼ିନେ ଜାଗା ଦେବେ ହେଲେ ଆମେ କାଁ ଭୋଟ ବିକିଦେମା? ଭାବୁନ୍, ଚିନ୍ତା କରୁନ୍, ଆମେ ଇଟା ଦେଇଛୁଁ, ଆମକେ ଇଥିର୍ ଲାଗି ଭୋଟ ଦିଅ କହବାରଟା କେତେ ଦୂର ଯୁକ୍ତିଯୁକ୍ତ ଆଏ? ସରକାର ଯଦି ବିଭିନ୍ନ ଜାତିର ଉନ୍ନତି ଚାହୁଁଛନ୍, ବିଭିନ୍ନ ବର୍ଗର ଉନ୍ନତି ଚାହୁଁଛନ୍, ଯେନ୍ତା ବିହାରରେ ରାଜ୍ୟ ସରକାର ତାଙ୍କର ଜାତି ଗଣନା କରାଲା, ଆଉ କେନ୍ ଜାତି କେତେ ସମୃଦ୍ଧ ଅଛେ ସେ ତାର୍ ବିଷୟରେ ଗଣନା କରାହେଇକରି ସମସ୍ତଙ୍କର ସାମ୍ନାରେ ରଖାଗଲା। ଦର୍ଶକ ବନ୍ଧୁ, ହେନ୍ତା ଯଦି ଆମର୍ ରାଜ୍ୟ ସରକାରର ସାହସ ଅଛେ, ହେଲେ ଓଡ଼ିଶାରେ ବି ଜାତିଭିତ୍ତିକ ଜନଗଣନା କରାଯାଉ। ହେଲେ କେନ୍ ଜାତିକେ କେତେ ସମ୍ବଳ ସରକାର ଦେଇଛେ, କେତେ ସମୃଦ୍ଧ ସରକାର କରିଛେ, କେତେ ସବଳ କରିଛେ, କେନ୍ ଜାତିରେ କେତେ କୋଟିପତି ଅଛନ୍, କେତେ ଗରିବ ଅଛନ୍, ସମସ୍ତଙ୍କର ସାମ୍ନାତେ ସବୁ ତଥ୍ୟ ପଲେଇ ଆସ୍ବା। ଦର୍ଶକ ବନ୍ଧୁ, ଆପଣ ତାନୁ ଜାନବେ ଯେ ସରକାର କେନ୍ ଜାତି ପ୍ରତି ନରମ ହେଇଛେ ଆଉ କାହାକେ ବେଶୀ ସୁବିଧା ସୁଯୋଗ ଦେଇଛେ। କିନ୍ତୁ ଇଟା କରି କାଜେ ସରକାର ପଛଘୁଞ୍ଚା ଦେବା ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ। କିନ୍ତୁ ଆପଣକେ ଜାତିର୍ ନାଁରେ ଭୋଟ ମାଗବା, ଆପଣକେ ଯେନ୍ କାଏଁ କାଏଁ ଯେନ୍ ପଇସା ପତର ଦିଆ ହେଇଛେ ସେଥିର୍ ନାଁରେ ଭୋଟ ମାଗବା। ମୁଇଁ ଆମର ସୁନ୍ଦରଗଡ଼ ପରିପ୍ରେକ୍ଷୀରେ କହେବି ଦର୍ଶକ ବନ୍ଧୁ, ଆମେ ସୁନ୍ଦରଗଡ଼ିଆ ହିସାବରେ ଚିନ୍ତା କର୍ମା। ମୁଇଁ କେନ୍ ଜାଏତ୍ର ଆଏ, ଆପଣ କେନ୍ ଜାଏତ୍ର ଆଏ, ସେଟା ମାନେ କଥା ନୁହେଁ। ଆମେ ଯଦି ସୁନ୍ଦରଗଡ଼ିଆ ହିସାବରେ ଚିନ୍ତା କର୍ମା, ନିଶ୍ଚିତ ଭାବରେ ସୁନ୍ଦରଗଡ଼ର ବିକାଶ ଲାଗି ଆମେ ଭଲ୍ ନେତୃତ୍ୱକେ ଆମର୍ ନେତୃତ୍ୱ ପ୍ରଦାନ କର୍ମା, ଭଲ୍ ପ୍ରାର୍ଥୀକେ ଆମେ ଜିତାମା। ଦର୍ଶକ ବନ୍ଧୁ, ମୁଇଁ ନି କହେବାର୍ ଯେ ମୁଇଁ ଭଲ୍ ଲୋକ୍ ଆଏଁ କହିକିରି। ନିଶ୍ଚିତ ଭାବରେ ମୁଇଁ ଭୋଟ ପ୍ରଚାର କରୁଛେଁ, ଆଉ ସମସ୍ତଙ୍କର ସାମ୍ନାଥି କହୁଛେଁ ଯେ ଦେବେନ୍ଦ୍ର କୁମାର ଭିତ୍ରିଆକେ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ ଲାଗି ପ୍ରାର୍ଥୀ ରୂପରେ ଚୟନ କରୁତ୍, ବିଧାୟକ ରୂପରେ ଚୟନ କରୁତ୍ ଆଉ ବିଧାନସଭା ପଠଉତ୍। ଆପଣ ଦେଖୁତ୍, ଆମେ ପାର୍ଟିକେ ଛାଡ଼ି ଦେବାର କଥା। ନିଶ୍ଚିତ ଭାବରେ ଆମେ ଯେନ୍ ସବୁ ପ୍ରାର୍ଥୀ ଉଠିଛନ୍, ବ୍ୟକ୍ତି ବିଶେଷ ଉଠିଛନ୍ ବିଭିନ୍ନ ଦଲ୍ନୁ, ସେମାନକେ ବ୍ୟକ୍ତିଗତ ହିସାବରେ ଆମେ ଜାନବାର କଥା, କିଏ କେନ୍ଟା କରିପାରବା, ୟା କେନ୍ ସରକାରର କଥାରେ କିଏ ହଁ କହୁଛେ କି ପାର୍ଟିର କଥାରେ ହଁ କହୁଛେ, ଲୋକମାନଙ୍କର ସାଙ୍ଗେ ସେ ସାମିଲ ଅଛେ କି ନି, ୟା ଲୋକମାନଙ୍କର ମଜବୁରିର ଫାଇଦା ଉଠେଇକିରି ସେ ଖାଲି ଭାଷଣ ମାରୁଛେ। ଗତ ଯଦି 15 ବରଷର କଥା ଆମେ ନିର୍ଦ୍ଦିଷ୍ଟ ଭାବରେ କହେମା ବେଲେ, କେହି କେତେବେଲେ ମାନେ ରୋଜଗାର ବିଷୟରେ କଥା ନି କହେବାର୍ ଦର୍ଶକ ବନ୍ଧୁ, କେହି କେତେବେଲେ ଦାଦନ ସମସ୍ୟା ବିଷୟରେ କଥା ନି କହେବାର୍, କେହି କେତେବେଲେ ଆମର ଯେନ୍ ମାଫିଆ ରାଜ ଚାଲିଛେ ସେ ତାର୍ ବିଷୟରେ କଥା ନି କହେବାର୍। ଏଖେନ୍ କହୁଛନ୍ ଯେ ଆମେ ଭୁବନେଶ୍ୱରରେ ଜାଗା ଦେଇଛୁଁ ଅମକ ଜାତିକେ, ଆମକେ ସେମାନେ ଭୋଟ ଦେବେ, ଆମେ ଡେଙ୍ଗିବାଡ଼ିନେ ଜାଗା ଦେଇଛୁଁ, ଆମକେ ସେମାନେ ଭୋଟ ଦେବେ। ହେଲେ ସୁନ୍ଦରଗଡ଼ିଆ ମାନେ କାଁ ଏତ୍କି ମୁରୁଖ ଯେ ସୁନ୍ଦରଗଡ଼ିଆର ବିଭିନ୍ନ ଜାତି ବର୍ଗର ଲୋକକେ ଆପଣମାନେ ଭୁବନେଶ୍ୱରରେ ଜାଗା ଦେଇଦେବେ ବେଲେ ସେମାନେ ଆପଣକେ ଭୋଟ ଦେଇଦେବେ କହିକିରି ଆପଣ ଚିନ୍ତା କରିପାରୁଛନ୍ କେଁ? ଭାବୁନ୍। ଏନ୍ତା ଯଦି ଆମକେ ଠକି ନେଇଯିବେ, ହେଇ ସରକାରୀ ପଇସାକେ ଆମର୍ ଲୋକମାନକେ ନ ଦେବେ ଜାତି ଆଧାରରେ, ଆଉ ସେଟାର୍ ଲାଗି ପୁଣି ସେମାନେ ଯଦି ଭୋଟ ମାଗବେ, ସେଟା କେତେ ଦୂର ଯୁକ୍ତିଯୁକ୍ତ ଆଏ ଭାବୁନ୍। କେନ୍ସି ସରକାର ତାର୍ ଘରୁ ଆନିକିରି ପଇସା ନି ଦେବାର୍, କୌଣସି ଜାତି ବିଶେଷକେ ହଉ କି କାହାକେ ବି, ୟା କୌଣସି ସରକାରୀ ପାର୍ଟି ନିଜର ପାର୍ଟି ଫଣ୍ଡର ପଇସା ସାଧାରଣ ଲୋକକେ ନି ବାଣ୍ଟବାର୍। ଆପଣ ଚିନ୍ତା କରୁନ୍, ଯେନ୍ ମାନେ ଇଲେକ୍ଟୋରାଲ ବଣ୍ଡ, ନିର୍ବାଚନୀ ଚାନ୍ଦା, ଯେନ୍ଟାକି ଆପଣଙ୍କର ମାନ୍ୟବର ସୁପ୍ରିମ କୋର୍ଟ ଅସିଦ୍ଧ ଘୋଷଣା କଲେ, ଇଲିଗାଲ ଘୋଷଣା କଲେ, ଶହ ଶହ କୋଟି ଟଙ୍କା ଆପଣଙ୍କର ଚାନ୍ଦା ହିସାବରେ ବିଜନେସ୍ ମେନ୍ ମାନଙ୍କରନୁ ଉଭୟ ମାନେ ବିଜେଡି ସରକାର, କଂଗ୍ରେସ ସରକାର ହଉ କି ବିଜେପି ସରକାର, ସେମାନେ ଚାନ୍ଦା ନେଇଛନ୍। ଆଉ ହେଇ ଚାନ୍ଦାକେ ଏଖେନ୍ ସେମାନେ ବାଣ୍ଟବେ ଆପଣଙ୍କର ଭୋଟ ଘିନବାର୍ ଲାଗି। ଦର୍ଶକ, ଆଉ ଆଏଜ୍ ଭୋଟ୍ ଘିନି ଦେବେ, ଆଉ କିନ୍ତୁ କାଏଲ୍ ନୁ ଆପଣକେ ସେମାନେ ଦେଖା ନି ଦିଅନ୍ ନିର୍ବାଚନ ସରଲେ। ଇଟା ଆପଣମାନେ ବି ଜାଣିଛନ୍। ଭାବୁନ୍, ସେମାନେ ଆପଣକେ ଯଦି ରୋଜଗାର ଦେଇଥିତେ, ଆପଣଙ୍କର ଛୁଆମାନକେ ଯଦି ରୋଜଗାର ଦେଇଥିତେ, ହେଲେ ଆମର ଇନେ ଦାଦନ ସମସ୍ୟା ଥିଲା କେଁ, ଥିତା କେଁ? ଆପଣ ଚିନ୍ତା କରୁନ୍। ଦାଦନ ଖଟିକେ ଯେନୁ ବାହାରକେ ଯାଉଛନ୍, ଭାବୁନ୍, ଯଦି ଇନ ରୋଜଗାର ଇନେ ଯଦି କରାଯାଇଥିତା, ଇନେ ଶିକ୍ଷିତ ଯଦି କରାଯାଇଥିତା ପିଲାମାନକେ, ନିଶ୍ଚିତ ଭାବରେ ସେମାନେ ରୋଜଗାର ପାଏତେ। ଆପଣ ଚିନ୍ତା କରୁନ୍ ଯେ ଇମାନେ ଆମର ଯେନ୍ଟା ହକ୍ ହେ, ଆମର ଦାବିକେ ସେମାନେ ଉପସ୍ଥାପନ ନି କରନ୍। ଆମେ ଦେଖୁଁ, ଗାଡ଼ି ଘିନଲା ବେଲେ ଆମେ ଟ୍ୟାକ୍ସ ଦଉଛୁଁ, ରୋଡ ଟ୍ୟାକ୍ସ, ଫିର୍ ଭି ଭଲ୍ ରୋଡ ଥି ଯିବାରଟା ହଉଛି, ଆମକେ ନେବାରଟା ହଉଛି ସରକାରର ଦାୟିତ୍ୱ, ହେଥିଲାଗି ଆମେ ରୋଡ ଟ୍ୟାକ୍ସ ଦଉଛୁଁ। କିନ୍ତୁ ତାର୍ ଉପରେ ଫେର୍ ଭଲ୍ ରୋଡ ଥି ଯିବ କହିକିରି ଆମେ ଟୋଲ୍ ଟ୍ୟାକ୍ସ ଦଉଛୁଁ ରାସ୍ତାରେ। ଭାବୁନ୍ କେନ୍ତା। କିନ୍ତୁ ସେଟା କେହି ବିରୋଧ ନି କରବାର୍ ଆପଣଙ୍କର ପ୍ରତିନିଧିମାନେ ଯାଇକିରି ବିଧାନସଭାରେ। ଯେତେବେଲେ ବିଧାନସଭାରେ ଇ ଏକ୍ସପ୍ରେସ ୱେ, ବିଜୁ ଏକ୍ସପ୍ରେସ ୱେ ଟା ବିଷୟରେ ଯେନ୍ ଆସଲା, ନିୟମ ପାରିତ ହେଲା ଆପଣଙ୍କର ବିଧାନସଭାରେ, ସେତେବେଲେ କେହି ମୁହୁଁ ନି ଖୁଲଲେ। କିନ୍ତୁ ତାର୍ ବାଦ ଯେତେବେଲେ ପାରିତ ହେଇଗଲା, ଏନେ ଟୋଲ୍ ପଡ଼ବା, ଏତ୍କି ଏତ୍କି ଟୋଲ୍ ପଡ଼ବା, ଆପଣମାନେ ଦେହିକେ ଯେ ବାଧ୍ୟ, ଆମେ ଏଖେନ୍ ବି ଦଉଛୁଁ। ଦର୍ଶକ, ଭାବୁନ୍, ଗାଡ଼ି ଘିନଲା ବେଲେ ଆପଣ ରୋଡ ଟ୍ୟାକ୍ସ ଦେବେ, ଫେର୍ ସେଦି ଆପଣ ରାଉରକେଲାନୁ ସମ୍ବଲପୁର ଯିବେ ହେଲେ ରୋଡ ଟ୍ୟାକ୍ସ ଦେବେ, ସେଟା ବି ଯେତେ ତେତେ। ଆପଣ ଭାବୁନ୍, ଯେ ପର୍ସନାଲ ଗାଡ଼ି ରଖିଛେ, ଯେନ୍ ଗାଡ଼ିନୁ ସେ ରୋଜଗାର ନି କରବାର୍, ନିଜର ପରିବାର ବୁଲଉଛେ, ପରିବାରର କାମ କରୁଛେ, ସେ ବି ଟୋଲ୍ ଟ୍ୟାକ୍ସ ଦଉଛେ। ଆଉ ଯେନ୍ କମର୍ସିଆଲ ଗାଡ଼ି ଅଛନ୍, ଟ୍ୟାକ୍ସି ବାଲା ଗାଡ଼ି, ସେମାନେ ବି ରୋଡ ଟ୍ୟାକ୍ସ ଦଉଛନ୍। କିନ୍ତୁ ଟ୍ୟାକ୍ସି ଗାଡ଼ି ତ ଭାଇ ପଇସା କମଉଛନ୍ ଟ୍ୟାକ୍ସି ମାଧ୍ୟମରେ, କିନ୍ତୁ ସାଧାରଣ ଯାହାନେ ପର୍ସନାଲ ଗାଡ଼ି ଅଛେ, ସେ କାଏଁ ପଇସା ରୋଜଗାର କରୁଛେ କି ଗାଡ଼ିନୁ ଯେ ସେ ଟୋଲ୍ ଟ୍ୟାକ୍ସ ଦେବା? କିନ୍ତୁ ଇ ସାମାନ୍ୟ ଡିଫରେନ୍ସଟା କେହି ଆପଣଙ୍କର ବିଧାୟକମାନେ ବିଧାନସଭାରେ ନି ଉଠାଲେ, କାଏଁଯେ ସେତ୍କି ତାଙ୍କର ମାନେ ମୁଡ଼େ ନିନ କି ତାଙ୍କର ସେତ୍କି ବୁଦ୍ଧି ନିନ। ନି ହେଲେ ଆପଣକେ ଏତ୍କି ଟୋଲ୍ ଟ୍ୟାକ୍ସ ଦେଇ ନି ପଡୁତା। ଦର୍ଶକ ବନ୍ଧୁ, ଯେ କାଁ ଯେ ଆମର ଏରିଆର ଲୋକ୍ ଦୁଇ ଦୁଇ ଥର ରୋଡ ଟ୍ୟାକ୍ସ ଦେବେ, କାଁ ଯେ ଆମର ଲୋକାଲ ଏରିଆର ଲୋକ୍ ରୋଡ ଟ୍ୟାକ୍ସ ଦେବେ ଦୁଇ ଦୁଇ ଥର? ଭାବୁନ୍, ଚିନ୍ତା କରୁନ୍, ଆପଣ ଯଦି ଝାରସୁଗୁଡ଼ା ବି ଯିବେ, ଟିକେ ଆପଣ ମସ୍ନିକାନି ଟୋଲ୍ ଗେଟ୍ ଡେଗଲେ ବି ପଇସା ଦେବେ, ସେନୁ ଆଇଲେ ବି ପଇସା ଦେବେ। ଭାବୁନ୍, ଏତ୍କି ଅତ୍ୟାଚାର ହଉଛେ, ଏତ୍କି ଶୋଷଣ ହଉଛେ, କେବେ ଆପଣଙ୍କର ବିଧାୟକମାନେ ଯାଇକରି ଇମାନେ ଇତାର ବିଷୟରେ କହିଛନ୍? ନିଶ୍ଚିତ ଭାବରେ ମୁଇଁ ପୂର୍ବ ଭିଡ଼ିଓ ଗୁରାତି ଇତାର ବିଷୟରେ ଜନେଇଛେଁ। ମୁଇଁ କାଲ୍ ବି ଆପଣଙ୍କର ଲାଗି ଲଢୁଥିଲି, ଆପଣଙ୍କର ହକ୍ ଲାଗି ଲଢୁଥିଲି, ସୁନ୍ଦରଗଡ଼ର ହକ୍ ଲାଗି ଲଢୁଥିଲି। ଆଜ୍ ବି ମୁଇଁ ସୁନ୍ଦରଗଡ଼ର ହକ୍ ଲାଗି ହିଁ ଲଢୁଛେଁ ଆଉ ଠିଆ ହେଇଛେଁ। ଦର୍ଶକ ବନ୍ଧୁ, ଏଖେନ୍ ବି ସମୟ ଅଛେ, ଯଦି ଆମେ ଜାତି, ଧର୍ମ, ବର୍ଣ୍ଣକେ ଛାଡ଼ମା ଆଉ ପୁରା ସୁନ୍ଦରଗଡ଼ିଆ ହିସାବରେ ଯଦି ଆମେ ନିର୍ବାଚନ ମାନେ ଲଢ଼ମା, ହେଲେ ନିଶ୍ଚିତ ଭାବରେ ଆପଣମାନେ ଜାନିପାରବେ ଯେ କାହାକେ ଭୋଟ ଦେବାର କଥା। ଇନେ ତ ଦେଖୁନ୍, ମାଫିଆ ରାଜ ଚାଲିଛେ। ଯେନ୍ତା ମୁଇଁ କାଏଲ୍ କହେଲି ଯେ ଟ୍ରାନ୍ସପୋର୍ଟର ମାନଙ୍କର ପ୍ରତିନିଧିମାନେ ଯାଇକରି ଭୋଟ ପ୍ରଚାର କରୁଛନ୍, ମଦ ମାଫିଆର ପ୍ରତିନିଧିମାନେ ଯାଇକରି ଭୋଟ ପ୍ରଚାର କରୁଛନ୍ ଯେ ଭୋଟ ଦିଅ, ନି ହେଲେ ଆପଣଙ୍କର ଗାଡ଼ି ଲୋଡ୍ ନି ହେ କହିକରି। ଆପଣ କାଏଁ ଡରି ଯିବେ ସେ ମାଫିଆ ମାନଙ୍କରନୁ, କୋଇଲା ମାଫିଆ ମାନଙ୍କରନୁ, ମଦ ମାଫିଆ ମାନଙ୍କରନୁ? ଯେନ୍ ମଦ ପିଇକରି ଗୁଟେ ଗୁଟେ ଘର ଭାସି ଯାଉଛେ, ସେ ମଦ ମାଫିଆର ପ୍ରତିନିଧିକେ ଆପଣ ବିଧାୟକ ରୂପରେ ବାଛବେ? ଯେନ୍ ଟ୍ରକ୍ ତଲେ ଚାପି ହେଇକରି ଲୋକ୍ ମରି ଯାଉଛନ୍, ସେ କୋଇଲା ମାଫିଆର ପ୍ରତିନିଧି ମାନକେ ଆପଣ ନିର୍ବାଚିତ କରବେ କାଏଁ? ଆପଣ ଠିକ୍ ଭାବେ ଜାନିଛନ୍ ଦର୍ଶକ ବନ୍ଧୁ, କିଏ କୋଇଲା ମାଫିଆର ଲୋକ୍ ଆଏ, କିଏ ମଦ ମାଫିଆର ଲୋକ୍ ଆଏ, ଆଉ କିଏ ଯେନ୍ ଚାକିରି ଦେବାର ଆଶାରେ କୋଟି କୋଟି ଟଙ୍କା ଖାଇ ଯାଇଛେ ପିଲାମାନଙ୍କରନୁ ରୋଜଗାର ଦେବାର ବାହାନାରେ, ସେଟା କେନ୍ ଲୋକ୍ ଆଏ, ଆପଣ ନିଶ୍ଚିତ ଭାବରେ ଜାନିଛନ୍ ଦର୍ଶକ ବନ୍ଧୁ। ଆପଣ ସେ ଜାତିର ନାଁରେ ଭାସି ନି ଯାଉନ୍ ଦର୍ଶକ ବନ୍ଧୁ, ସୁନ୍ଦରଗଡ଼ିଆ ହିସାବରେ ଚିନ୍ତା କରୁନ୍ ଯେ ଆମେ କାହାକେ ଭୋଟ ଦେଲେ ସୁନ୍ଦରଗଡ଼ର ବିକାଶ ହେବା କହି। ଆମେ ପୁରା ପିଓର ସୁନ୍ଦରଗଡ଼ିଆ ଆଉଁ, ଆମକେ ନେ ସୁନ୍ଦରଗଡ଼ର ମାଏଟ୍ ଆମକେ ଜିଇଁବାର ରାହା ଦେଇଛେ, ଜିଇଁବାର ରାହା ଦେଖେଇଛେ। ସେଟା ଦୁସରା ରାଜ୍ୟନୁ ଲୋକ୍ ଆଇଲେ ବି ସୁନ୍ଦରଗଡ଼ ମାଏଟ୍ କାହାକେ ପ୍ରତ୍ୟାଖ୍ୟାନ ନି କରି। ଏଖେନ୍ ସମୟ ପଲେଇ ଆଇଛେ ଆମେ ମା ମାଏଟ୍ର ମାନେ ସେବା କରବାର୍, ଭଲ୍ ଲୋକକେ ତାର୍ ପ୍ରତିନିଧି ହିସାବରେ ବିଧାନସଭା ପଠାବାର୍। ସମୟ ବଦଲି ଯାଇଛେ ଦର୍ଶକ ବନ୍ଧୁ। ଆପଣ ଏଖେନ୍ ଚିନ୍ତା କରି ପଡ଼ବା ସୁନ୍ଦରଗଡ଼ିଆ ହିସାବରେ ଯେ ଆମକେ କାଣା କରି ପଡ଼ବା। ଯେନ୍ତା ଆମର୍ ପଶ୍ଚିମ ଓଡ଼ିଶାକେ ପୁରାପୁରି ଭାବରେ ମାନେ ଅବହେଳିତ କରାଯାଉଛେ, ହେଥିର୍ଲାଗି ଇନୁ କୋଶଲ ରାଜ୍ୟ କରାଯାଉ କହିକରି ପଶ୍ଚିମ ଓଡ଼ିଶାର କେତେଟା ଜିଲ୍ଲା ଆମର ଜିଲ୍ଲା ସହିତ ଡିମାଣ୍ଡ କରୁଛନ୍ ଯେ ଆମକେ ଅଲଗା ରାଜ୍ୟ ଦିଆଯାଉ। ଭାବୁନ୍ ଇମାନେ ରାଜ୍ୟ କାଣା ଦେବେ। ଦର୍ଶକ ବନ୍ଧୁ, ଇମାନେ ତ ଆମର୍ ପଶ୍ଚିମ ଓଡ଼ିଶାକେ ଗୁଟେ ହାଇକୋର୍ଟର ସ୍ଥାୟୀ ବେଞ୍ଚ ନି ଦେଲେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆପଣମାନେ ଚିନ୍ତା କରୁନ୍। ଆମର୍ ଯେନ୍ ପଶ୍ଚିମ ଓଡ଼ିଶା ବିକାଶ ପରିଷଦର ମୁଖ୍ୟ କାର୍ଯ୍ୟାଳୟ ଅଛେ, ସେଟା ଭୁବନେଶ୍ୱରରେ ଅଛେ। ସେଟା ବି ପଶ୍ଚିମ ଓଡ଼ିଶାରେ ଆପଣଙ୍କର ବିଧାୟକମାନେ ଏନେ କରି ନି ପାରଲେ। ଏଖେନ୍ ଆଇଛନ୍ ନିର୍ବାଚିତ ହେଇକା ଯେ ଆପଣକେ ଭାବୁନ୍ ସାମ୍ନାତେ ଠିଆ ହଉଛନ୍, ମତେ ଭୋଟ ଦେଇ ଦିଅ କହିକିରି। ଭାଇ, ଯଦି ତୁଇ ପଶ୍ଚିମ ଓଡ଼ିଶାର ହକ୍ ଲାଗି ଲଢ଼ି ନି ପାରବାର୍, ଆମ ସୁନ୍ଦରଗଡ଼ ମା ମାଏଟ୍ର ହକ୍ ଲାଗି ଲଢ଼ି ନି ପାରବାର୍, କେନ୍ ଆଧାରରେ ଆପଣମାନେ ଠିଆ ହେଇକିରି ଲୋକର୍ ସାମ୍ନାରେ ଭୋଟ ମାଗୁଛନ୍? ଆପଣକେ ଚିନ୍ତା କରି ପଡ଼ବାର୍ କଥା, ଯେନ୍ ମା ମାଏଟ୍ ଥି ଆପଣମାନେ ଜନମ୍ ହେଇଛନ୍, ତାର୍ ଋଣକେ ଆପଣମାନେ ନି ସୁଝନ୍ତ। ଆମର୍ ଅଧିକାର କାଁଜେ ଆମକେ ଦିଲାବାର୍ ଥି ଆପଣମାନେ ବିଧାନସଭାରେ ନି କିର୍ଲାବାର୍, କାଁଜେ ଆବାଜ ବୁଲନ୍ଦ ନି କରବାର୍? ନିଶ୍ଚିତ ଭାବରେ ଇତାର ଉତ୍ତର ଆଗାମୀ ନିର୍ବାଚନରେ ଦେଇ ପଡ଼ବା। ଆଉ ମୁଇଁ ଯାହା ଭାବୁଛେଁ, ଯେନ୍ ଆମର୍ ଭୋଟର ଅଛନ୍, ନିଶ୍ଚିତ ଭାବରେ ମୋର୍ କଥାକେ ବୁଝୁଛନ୍। ନିଶ୍ଚିତ ଭାବରେ ମୋର୍ ଆଶା ଅଛେ, ଆପଣମାନେ ଦେବେନ୍ଦ୍ର କୁମାର ଭିତ୍ରିଆକେ ସୁନ୍ଦରଗଡ଼ ବିଧାନସଭା କ୍ଷେତ୍ର ଲାଗି ବିଧାୟକ ରୂପରେ ନିର୍ବାଚିତ କରବେ। ମୁଇଁ ନମିନେସନ୍ କରଲେ ମୋର୍ ଚିହ୍ନା ଆସଲେ ଆପଣଙ୍କର ସାମ୍ନାଥି ମୁଇଁ ଦେଇଦେବି ଦର୍ଶକ ବନ୍ଧୁ। ବାକି ଆପଣଙ୍କର ଇଚ୍ଛା, ଯେନ୍ ଯେନ୍ ପ୍ରାର୍ଥୀ ଠିଆ ହେଇଛନ୍, ମୁଇଁ ବି ଠିଆ ହେବି, ସମସ୍ତଙ୍କର ଚେହେରା ଦେଖିକିରି କିଏ କାଣା କରୁଥିଲା, କିଏ କାଣା କରିପାରବା, ସେଟା ଚିନ୍ତା କରି ଆପଣମାନେ ଭୋଟ ଦେବେ କହିକିରି ମୋର୍ ଆଶା ଅଛେ ଦର୍ଶକ ବନ୍ଧୁ। ଆଜ୍ ଏତ୍କି କହେବି, ଯିବାର ଆଗରୁ କହେବି ଯେ ନିର୍ବାଚନ ଲଢ଼ି କାଜେ ପଇସା ଦରକାର, ଆପଣମାନେ ଆର୍ଥିକ ରୂପରେ ସହଯୋଗ କରୁନ୍। ଭିଡ଼ିଓ ସବୁ ଭଲ୍ ଯଦି ଲାଗୁଛେ, ହେଲେ ଇତାକେ ଫେସବୁକ୍ ଭିଡ଼ିଓକେ, ୟୁଟ୍ୟୁବ୍ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍। ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍କେ ବହୁତ ମାତ୍ରାରେ ଆପଣଙ୍କର ହ୍ୱାଟ୍ସଅପ୍ ମାଧ୍ୟମରେ ସେୟାର କରୁନ୍। ଆଉ ଯଦି ଆପଣ କଂଗ୍ରେସର ଥାଉଁ, ବିଜେପିର ଥାଉଁ, ବିଜେଡ଼ିର ଥାଉଁ, ଯେନ୍ସି ଦଲର ଥାଉଁ, ଆପଣ ଯଦି ସୁନ୍ଦରଗଡ଼ିଆ, ସୁନ୍ଦରଗଡ଼ର ବିକାଶ ଚାହୁଁଛନ୍, ହେଲେ ନିଶ୍ଚିତ ଭାବରେ ମତେ ଭୋଟ କରୁନ୍। ଆଉ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।